ହାଇ, ସମସ୍ତଙ୍କୁ ମୋର ନମସ୍କାର, ଜୟ ଜଗନ୍ନାଥ। ଗୋଟେ ନୂଆ ଦିନ, ନୂଆ ଜିନିଷ। ଆଜି ଆକ୍ଚୁଆଲି ଗୋଟେ କିଛି ରେସିପି ନୁହେଁ, କିଛି ହେୟାର ଷ୍ଟାଇଲ୍, ଗୋଟେ ଡାଏଟ୍ ବିଷୟ ଥି ନେଇକିନା ଆସିଛେ। ଆକ୍ଚୁଆଲି ମତେ ଗୋଟେ ସବସ୍କ୍ରାଇବର ପିଙ୍ଗ କରିଥିଲେ କି ଆପଣଙ୍କ ପାଖେ ଯଦି କିଛି, ମିନ୍ସ ଡାଏଟ୍ ବିଷୟରେ କିଛି ଆଇଡିଆ ଅଛି କି ଆପଣଙ୍କର ଏକ୍ସପିରିଏନ୍ସ ଅଛି ହେଲେ ପ୍ଲିଜ୍ ଆମର ସାଙ୍ଗେ ସେୟାର କର। ଟିକେ ସ୍କୁଇଜ୍ ହେଲା ପରେ ମୁଇଁ ଇ ଡାଏଟ୍ ପ୍ରୋସେସ୍ ଅର୍ ଏକ୍ସରସାଇଜ ସବୁ ମୁଇଁ ଯାହା କରସି, ୟୋଗା, ଏକ୍ସରସାଇଜ ଆଉ ଡାଏଟ୍ କି ଡ୍ରିଙ୍କ ମୁଇଁ ଯାହା ବି ୱେଟ୍ ଲସ୍ ଲାଗି ମୁଇଁ ଆଉ ଟିକେ ପରେ ଆନିଥିତି। କିନ୍ତୁ ଯେତେବେଲେ ସବସ୍କ୍ରାଇବର ଡିମାଣ୍ଡ ଥିସି ସବୁ, ମିନ୍ସ ଭାବିକ୍ ନି ହୁଏ ଆଉ ଆନି, ସେଥିଲାଗି ମୁଇଁ, ଆକ୍ଚୁଆଲି ମୁଇଁ ଯେନ୍ ଡାଏଟ୍ ବିଷୟ ଥି କହୁଛେଁ, ସେ ଡାଏଟ୍ର ନାଁ ହଉଛି କିଟୋ ଡାଏଟ୍। ଇଟା ଆକ୍ଚୁଆଲି ଫରେନ୍ରେ ବହୁତ ଚଲସି। ଇଟା ଆମର ଇଣ୍ଡିଆରେ ଏତେ ନି ଚଲେ, ବଟ୍ ଏଖେନ୍ ସମସ୍ତେ ଜାନଲେନ, ବହୁତ ଜଣ ଫଲୋ କରସନ୍। ଖାଲି ଏତ୍କି ଯେ ଷ୍ଟ୍ରିକ୍ଟ ଡାଏଟ୍ ବୋଲିକିନା ଟିକେ, ମିନ୍ସ ଭାବିକ୍ ଲାଗି ପଡ଼ସି, ବଟ୍ ଏତେ ବି ଷ୍ଟ୍ରିକ୍ଟ ନୁହେଁ, କାହିଁକି ମୁଇଁ ନିଜେ କରିଛେଁ, ମୁଇଁ ନିଜେ ଏକ୍ସପିରିଏନ୍ସ ହେଇଛେଁ, ମୁଇଁ ତାର ରେଜଲ୍ଟ ବି ପାଇଛେଁ। ଆଉ ବହୁତ ବଢ଼ିଆ, ଆପଣ ଯଦି ପ୍ରପର ଫଲୋ କରବେ, ମାନେ ବହୁତ ବଢ଼ିଆ ରେଜଲ୍ଟ ଦେସି। ଇତାର ପ୍ରୋସେସ୍ ବିଷୟ ମୁଇଁ ଟିକେ ବତେଇ ଦଉଛେଁ। ଇଟା ଆକ୍ଚୁଆଲି 21 ଡେଜ୍ର ଏ। 21 ଡେଜ୍ ଆପଣକେ କରବାର ଅଛି ଇ ଡାଏଟ୍ଟା। ମୁଇଁ ବତାବି ଆକ୍ଚୁଆଲି ଇ ଡାଏଟ୍ଟା ଫଲୋ କରବାର ଅଛି। ଯଦି ଆପଣକେ ବହୁତ ଭଲ ଲାଗଲା ହେଲେ ଆପଣ 30 ଡେଜ୍ କରବେ। 30 ଡେଜ୍ କଲା ପରେ ଆପଣକେ ଲାଗଲା, ମିନ୍ସ ଯେତେବେଳେ ଆପଣ ପ୍ରୋସେସ୍ରେ ଥିବେ, ଆପଣକେ ଜଣା ପଡ଼ିଯିବା ଯେ ଆପଣ ରିଏଲି ସ୍କୁଇଜ୍ ହଉଛନ୍, ୱେଟ୍ ଲସ୍ ହଉଛେ, ଫ୍ୟାଟ୍ ଲସ୍ ହଉଛେ। ଆପଣ ଯଦି ଆହୁରି ବି କରବାର ଅଛି, ଲୋକ୍ 6 ମନ୍ଥ, 1 ଇୟର୍ ତକ୍ କରସନ୍। ବଟ୍ ଜିନିଷଟା ଏଇଟା କି ଆପଣ ବିଚ୍ ବିଚ୍ରେ ଆପଣ ଗ୍ୟାପ୍ ଦଉଥିବେ, 10 ଡେଜ୍ର ଗ୍ୟାପ୍ ଦଉଥିବେ, 15 ଡେଜ୍ର ବି ଗ୍ୟାପ୍ ଦେଇକିନା କରିପାରନ୍। ଆଉ କଣ୍ଟିନ୍ୟୁ ବି କରିପାରନ୍, କିଛି ପ୍ରୋବ୍ଲେମ୍ ନି। କିନ୍ତୁ ବହୁତ ବଢ଼ିଆ ରେଜଲ୍ଟ ଦେସି। ମୁଇଁ ନିଜେ ଏକ୍ସପିରିଏନ୍ସଡ ଏ। ମୁଇଁ ଯେତେବେଳେ ଷ୍ଟାର୍ଟ କଲି, ହେତ୍କି ବେଲେ 85 ଥିଲି, 85ନୁ ମୁଇଁ ଆସଲି ଆକ୍ଚୁଆଲି 77କେ, because ମୁଇଁ ଆକ୍ଚୁଆଲି ଆହୁରି ବି ସ୍କୁଇଜ୍ ହେଇଥିତି, ବଟ୍ ମୋର୍ 12 ଡେଜ୍ରେ ହିଁ ମୋର୍ ଦାଁତ ପ୍ରୋବ୍ଲେମ୍ ଦେଲା, ମୁଇଁ ଖାଇ ନି ପାରିଲି କିଛି, ଡାଏଟ୍ଟା ଛାଡ଼ବାର୍ ଲାଗି ପଡ଼ଲା। ତ 12 ଡେଜ୍ରେ ଯଦି ମୁଇଁ 85ରୁ 77 ଆସିଥିଲି, ମତେ ବହୁତ, ମାନେ, ମିନ୍ସ ମତେ ବହୁତ ଭଲ ଲାଗଲା। ହେଥିଲାଗି ମୁଇଁ ଭାବିଥିଲି ଯେ ଫାର୍ଷ୍ଟ ଯଦି ମୁଇଁ ସେୟାର କରବି, ଇଟା ହିଁ ସେୟାର କରବି। ସୋ ଯେତେବେଲେ ତାଙ୍କର ଡିମାଣ୍ଡ ଆସଲା ସବସ୍କ୍ରାଇବରର, ମୁଇଁ ଭାବଲି ଇଟା ହିଁ ସେୟାର କରବାର ଟାଇମ୍ ଏ। ସୋ ଆଉ ଆପଣ କିଛି ନି ଭାବିକିନା ଷ୍ଟ୍ରିକ୍ଟ ଏ, କାଏଁ, କାଣା ଖାଇବି, କାଣା ନି, ନି ଭାବିକିନା ଆଗେ ବଢ଼ବାର କଥା। ଏଥିରେ ଖାଲି ଆକ୍ଚୁଆଲି ଇଟା ଅଛି କି ମାଟି ତଳର ଜିନିଷ ଖାଇବାର ନିନ, ଯେନ୍ତାକି ଆଲୁ ହେଇଗଲା, ପିଆଜ ହେଇଗଲା, ମୂଲା ହେଇଗଲା, ଆମର କ୍ୟାରେଟ୍ ହେଇଗଲା। ସଲାଡ୍ ଖାଇପାରବେ, କିନ୍ତୁ ସଲାଡ୍ରେ ଖାଲି କୁକୁମ୍ବର, ଆଭୋକାଡୋ, ଏନ୍ତା ଜିନିଷ ଗୁରା, କ୍ୟାବେଜ୍ ଖାଇପାରନ୍, ମିନ୍ସ ପତ୍ରକୋବି ଖାଇପାରନ୍, ଲେଟସ୍ ଖାଇପାରନ୍, ଇ ସବୁ ଖାଇପାରବେ। ଆଉ ଫ୍ରୁଟ୍ସରେ ଆପଲ୍, ମ୍ୟାକ୍ସିମମ୍ ଆପଣ ଆପଲ୍ ହିଁ ଚୁଜ୍ କରୁନ୍। ଆଉ ନଟ୍ସରେ ସବୁ ନଟ୍ସ ଆପଣ ତ ଜାନିଛନ୍, କାଜୁ, କିସମିସ୍, ପିସ୍ତା ବାଦାମ, ଇ ସବୁ ଆପଣ ନଟ୍ସରେ ଯେତେବେଳେ ଭୋକ ଲାଗଲା ଟିକେ ଖାଇଦେବେ। ଆଉ ମୁଇଁ ପୁରା ପ୍ରୋସେସଟା ଆପଣଙ୍କୁ ଦେଖାବି ଆକ୍ଚୁଆଲି ଭିଡ଼ିଓରେ, ଲଞ୍ଚରେ କାଣା ଖାଇବେ, ବ୍ରେକଫାଷ୍ଟରେ କାଣା ଖାଇବେ, ଆଉ ଡିନରରେ କାଣା ଖାଇବେ। ଆକ୍ଚୁଆଲି ଆପଣ ଯେତେବେଳେ ସର୍ଚ୍ଚ କରବେ କିଟୋ ଡାଏଟ୍ରେ, କେହି ନି ବତାନ୍ ବୋଲି ଖାଇବାର ଅଛି, ଏଇଟା ଏତ୍କି ବେଲେ ଖାଇବାର ଅଛି, ଏଇଟା ଏତ୍କି ବେଲେ ଖାଇବାର ଅଛି ବୋଲିକିନା। ଆପଣ ନିଜେ ମିନ୍ସ ଯେତେବେଳେ କରବେ, ହେତ୍କି ବେଲେ ଜାଣିପାରବେ। ମୁଇଁ ସର୍ଚ୍ଚ କରିକିନା ବହୁତ ହଇରାଣ ହେଇଥିଲି, ନି ପାଇଲି କିଛି। ପରେ ମୋର୍ ନିଜର ପ୍ରୋସେସରେ ମୁଇଁ କରିକିନା ହେତ୍କି ହେଇଥିଲି। ସୋ ମୁଇଁ ଭାବଲି କି ଯେ ମୁଇଁ ଆନସି ଆପଣମାନଙ୍କ ସାମ୍ନାକେ ଏଇଟା, ଆଉ ଆପଣମାନକେ ପ୍ରପର ୱେରେ ବତାସି, ଯେନ୍ତା କି ଆପଣମାନଙ୍କର ଫାଇଦା ହେବା। ସୋ ମୁଇଁ ଏଖେନ୍ ଆପଣମାନକେ ବତଉଛେ, ଆପଣ ଦେଖୁନ୍ ଆଉ ଆପଣ ବି ନିଜେ ଟ୍ରାଏ କରୁନ୍, ଆପଣ ସିଓରଲି ଆପଣମାନକେ ରେଜଲ୍ଟ ମିଲବା। ମତେ ରେଜଲ୍ଟ ମିଲିଛେ। ମୁଇଁ ଏଥିରେ ଆକ୍ଚୁଆଲି ଇ ଡାଏଟ୍ ଷ୍ଟାର୍ଟ କରବାର ଆଗିନୁ ଆପଣମାନକେ ନିଜେ ଟିକେ କୋଲେଷ୍ଟ୍ରଲ୍ ଆପଣମାନଙ୍କର ଚେକ୍ କରବାର ଲାଗି ପଡ଼ବା, କାଏଁ ଯେ କି ଏଥିରେ କାର୍ବୋହାଇଡ୍ରେଟଟା ମାନେ ପୁରା ଜିରୋ ଏ। କାର୍ବୋହାଇଡ୍ରେଟ୍ ମାନେ ଆମେ ଭାତ ନୁ, ରୁଟି ନୁ ପାଇସୁଁ ନା, ଏଥିରେ ଭାତ ରୁଟି ଖାଇ ନି ପାରନ୍, ବଟ୍ ଫ୍ୟାଟ୍ ପୁରା ଖାଇପାରବେ, ଯେନ୍ତା କି ଚିଜ୍ ହେଇଗଲା, ଏଗ୍, ପ୍ରୋଟିନ୍, ଫ୍ୟାଟ୍ ଆଉ ପ୍ରୋଟିନ୍ ପୁରା ଖାଇବାରେ। Show chicken, mutton, fees, egg, paneer ସବୁ ଖାଇପାରବେ, ଚିଜ୍ ଖାଇପାରବେ, ଭରପୁର ଦେଇକିନା ଖାଇପାରବେ, ଆଉ ସଲାଡ୍ ଭରପୁର ଖାଇପାରବେ, ଆଉ ଆପଲ୍, ନଟ୍ସ ଇ ସବୁ ମାନେ ପୁରା ଭରପୁର ଖାଇପାରବେ। ଆଉ ହେଲେ ମୁଇଁ ଆପଣକେ ଏଖେନ୍ ବତଉଛେଁ। ସୋ ବ୍ରେକଫାଷ୍ଟ ନୁ ଶୁରୁ କରୁଁ। ଆକ୍ଚୁଆଲି ବ୍ରେକଫାଷ୍ଟରେ ଦୁଇଟା ଏଗ୍, ୟା ତ ବଏଲ୍ ଏଗ୍, ୟା ତ ଦୁଇଟା ଏଗ୍ର ଅମଲେଟ୍ କରିକିନା ଖାଇବେ ୱିଥ୍ ଖୁବ୍ ସାରା ସଲାଡ୍, ମିନ୍ସ ଯେତ୍କି ସଲାଡ୍ ଖାଇପାରନ୍ତ ଆପଣଙ୍କର ଇଚ୍ଛା, ବଟ୍ ମନେ ରଖିବେ ଯେ ଭୁଇଁ ତଲର କିଛି ଖାଇବା ନିନ। ସୋ କ୍ୟାରେଟ୍ ଏ ସବୁ ୟୁଜ୍ କରି ନି ପାରନ୍ତ, ଅନିଅନ୍, କ୍ୟାବେଜ୍, ଆଭୋକାଡୋ, ଲେଟସ୍ ଖାଇପାରବେ ଏଥିରେ ସଲାଡ୍ ହିସାବରେ। ମ୍ୟାକ୍ସିମମ୍ କାଣା କରବେ ନା, ମ୍ୟାକ୍ସିମମ୍ ଏଗ୍ ଅମଲେଟ୍ କରି ପକାବେ। ହେଥିରେ କାଣା ହେସି କି ଏଗ୍ ଅମଲେଟ୍ରେ ଆମେ କେବେଜ୍ ବି ଛୋଟ ଛୋଟ କରିକିନା ଦେଇପାରମା, ଅଦରୱାଇଜ୍ ଲିଫି ଯେନ୍ତା କି ପାଲକ୍ ହେଲା, ମେଥି ହେଲା, ଟିକେ ଟିକେ ଦେଇଦେବେ, ଭଲ୍ ଲାଗ୍ସି ଆକ୍ଚୁଆଲି। ବହୁତ ନି ଦେବେ, ପିତା ଲାଗ୍ବା। ଅଦରୱାଇଜ୍ ସେଟା ମିନ୍ସ ଟିକେ ବଡ଼ଟା ହେଇକିନା ଆପଣ ସଫିସିଏଣ୍ଟ ଆପଣଙ୍କର ପେଟ୍ ଭରିଯିବା। ୱିଥ୍ ସଲାଡ୍ ଆପଣ ଭଲସେ ଖାଉନ୍। ଓକେ। ସୋ ବ୍ରେକଫାଷ୍ଟ ପରେ ଆମେ ବଟର୍ କଫି ନେମା। ମୁଇଁ ମନେ ଥିବା ହେଲେ, ଯଦି ମୋର୍ ଚ୍ୟାନେଲ୍ ଫଲୋ କରୁଥିବେ ହେଲେ, ମୁଇଁ ବଟର୍ କଫି କେନ୍ତା ବନାସନ୍ ଆପଣମାନକେ ବତେଇଛେଁ। ସୋ ବଟର୍ କଫି, ମୋର୍ ଚ୍ୟାନେଲ୍ ଇଏ କରିକିନା, ଲଗ୍ଇନ୍ କରିକିନା ଦେଖି। ସୋ ନେକ୍ସଟ, ଯେତେବେଲେ ଭୁକ୍ ଲାଗଲା ଘଣ୍ଟେ କି 2 ଘଣ୍ଟା ବାଦ, ଆପଣମାନକେ ଲିଟିଲ୍ ୱାର୍ମ ୱାଟର୍, ମିନ୍ସ ଗୁଟେ ଗ୍ଲାସ୍ ୱାର୍ମ ୱାଟର୍ ଥି ମିନ୍ସ ଲେମ୍ବୁ ସ୍କୁଇଜ୍ କରିକିନା ଟିକେ ପିଞ୍ଚ ଅଫ୍ ସଲ୍ଟ ଆଉ ପେପର୍ ପାଉଡ଼ର ଦେଇକିନା ପିଇବାର ଅଛେ ଆପଣମାନକେ। ଯଦି ଭୁକ୍ ଲାଗଲା ନଟ୍ସ କି ଆପଲ୍ ଖାଇପାରନ୍ତ, କିନ୍ତୁ ଲେମନ୍ ୱାଟର୍ ବି ପିଇବେ ଯେନ୍ତା ହେଲେ। ତାପରେ ଆମର ଆସବା lunch time. So next lunch time. Lunch ଟାଇମ୍ରେ ଆମେ ଆକ୍ଚୁଆଲି ନନଭେଜ୍ର chicken, mutton, fish, egg, egg ତ ସକାଲେ ଖାଇଥିମା, ହେଥିଲାଗି ବାକି ଜିନିଷ୍ ଗୁଡ଼ାକ ଆମେ ଖାଇପାରମା। 200 ଗ୍ରାମ ଖାଇବେ ଆପଣ। ଆଉ ସେଥିରେ ଯେନ୍ଟା ବି ସଲାଡ଼, ଯେତ୍କି ବି ସଲାଡ଼ ଖାଇପାରନ୍, ଗୁଟେ ଭରପୁର ବାଉଲ୍ ବି ଖାଇପାରବେ। ଏଥିରେ ଆମେ ଆକ୍ଚୁଆଲି ମିନ୍ସ ଚିଜ୍ ବି ଦେଇକିନା, ଚିଜ୍ ଆରାମସେ ଚିଜ୍, ବଟର୍ ଯେନ୍ଥିରେ ବି ଯେତ୍କି ବି ମିଶେଇକିନା ଭାଜିକିନା ଖାଇପାରବେ। ମୋର୍ ଏଥିରେ ଏଗ୍ ଅଛେ, ହେଥିଲାଗି ଏଇଟା ଟିକେ କମ୍ ଅଛେ। ମୁଇଁ ଆକ୍ଚୁଆଲି ମୋର୍ ଆପେଟାଇଟ୍ ଏଖେନ୍ କମିଗଲାନ। ଏଇଟା ମୋର୍ ଭାଜି ଶାଗ୍ ଏ ଆକ୍ଚୁଆଲି। ପାଲକ୍ ବି ଦେଇକିନା ଖାଇପାରନ୍, ପାଲକ୍ ଭାଜି, ଯେତ୍କି ଲିଫି ୟୁଜ୍ କରିପାରବେ ହେତ୍କି ଭଲ୍ ଏ କିଟୋ ଡାଏଟ୍ରେ। ନେକ୍ସଟ ଫିର୍ ଯେତେବେଲେ ଭୁକ୍ ଲାଗଲା ଘଣ୍ଟା କି 2 ଘଣ୍ଟାରେ, ଫିର୍ ଆମର ସେମ୍ ଲେମନ୍ ୱାଟର୍, ୱାର୍ମ ୱାଟର୍ରେ ଲେମନ୍ ସ୍କୁଇଜ୍ କରିକିନା paper powder and salt pinch, ଗୁଟେ ପିଞ୍ଚ ଦେଇକିନା ଆମେ ପିମା। ହେତେବେଲେ ଭୁକ୍ ଲାଗୁଛେ ହେଲେ ନଟ୍ସ ଆଉ ଫ୍ରୁଟ୍ସ ଯେତ୍କି ମିନ୍ସ ବେରିଜ୍ ଅଛେ, ରାସ୍ପବେରିଜ୍, ବ୍ଲୁବେରିଜ୍, ଷ୍ଟ୍ରବେରୀ ଯେନ୍ତା ବି କି ନଟ୍ସ, ଅରେଞ୍ଜ, ସବୁ କିଛି ଆପଣ ୟୁଜ୍ କରିପାରବେ ଏଇଟା ସ୍ନାକ୍ସ ଟାଇମ୍ରେ। ସୋ ନେକ୍ସଟ ଆମର ଡିନର୍ ଟାଇମ୍। ଡିନର୍ ଟାଇମ୍ରେ ବି ସେମ୍ ଆକ୍ଚୁଆଲି ନନଭେଜ୍ର ଜିନିଷଟା ବି ନେଇପାରନ୍, ମିନ୍ସ ନନଭେଜ୍ ନି ହେଲେ ପନିର୍ ବି ଖାଇପାରବେ, କିଛି ପ୍ରୋବ୍ଲେମ୍ ନିନ। ସେମ୍ ମଟନ୍, ଚିକେନ୍ ଅର୍ ଫିଶ୍ ଭିତରେ ଯେନ୍ଟା କି ପନିର୍ ତାର୍ ବଦଲାଥି 200 ଗ୍ରାମ ଖାଇବେ। ସେଥିରେ ଆପଣ କ୍ୟାପ୍ସିକମ୍ ଦେଇପାରନ୍, ଟମାଟୋ ଦେଇପାରନ୍। ଆଉ ସଲାଡ଼ରେ ମୁଇଁ ଇନେ କୁକୁମ୍ବର ନି ନେଇ, କାଏଁଯେ କି କୁକୁମ୍ବର ମାନେ ଏଖେନ୍ ୱିଣ୍ଟର ସିଜନ୍ ଏ ନା, ମତେ ବହୁତ ଥଣ୍ଡା ହେଇଯିସି, ଜଲ୍ଦି ନେ ଥଣ୍ଡା ଧରିଦେସି, ହେଥିଲାଗି ମୁଇଁ କୁକୁମ୍ବର ନି ନେଇକିନା କେବେଜ୍ ନେଇଛେଁ। ଆପଣ ଲେଟସ୍ ନେଇପାରବେ, ଆଭୋକାଡୋ ନେଇପାରବେ, ମାନେ ବହୁତ ପ୍ରକାର ଆପଣ ଯେତ୍କି ଆପଣକେ ଭଲ୍ ଲାଗ୍ସି ସବୁଥିର ସଲାଡ଼ କରିକିନା ଆରାମସେ ଆପଣ ୟୁଜ୍ କରି। ଅଦରୱାଇଜ୍ ଆପଣ ସକାଲେ ଦେଖିଥିଲେ ମୁଇଁ ଯେନ୍ତା ଭାଜି ଶାଗ୍ ନେଇଥିଲି, ହେନ୍ତା ମେଥିର ଶାଗ୍ ବି କରିକିନା ମାନେ ମିନ୍ସ ସିଝେଇକିନା ଖାଇପାରବେ, ପାଲକ୍ ଶାଗ୍ ବି ଖାଇପାରବେ। ଆପଣଙ୍କର ଚିକେନ୍ ଅଲଗା ଭାଜିକିନା, ସେଟା ଅଲଗା ଭାଜିକିନା, ବଟ୍ ତେଲରେ ଆମେ ଯେନ୍ତା ଭାଜସୁଁ ହେନ୍ତା ନି ଭାଜବେ। ଇଟା ଜଷ୍ଟ ଲେମନ୍ ଆଉ ସଲ୍ଟରେ ମ୍ୟାରିନେଟ୍ କରିକିନା, ଫାର୍ଷ୍ଟ ଗୁଟେ 15-20 ମିନିଟ୍ ମ୍ୟାରିନେଟ୍ କରିକିନା, ତାପରେ ଟିକେ କୋକୋନଟ୍ ଅଏଲ୍ କି ଅଲିଭ୍ ଅଏଲ୍ ଦେଇକିନା ତାକେ ଭାଜିଦେବେ, ନୁନ୍ ଦେଇକିନା, ମିନ୍ସ ତାକେ ଯେନ୍ତା ସିଝାବେ, ବସ୍ ହେତ୍କି ନ, ହେଥିରେ ଯେତ୍କି ଆପଣ ଡ୍ରାଏ କରିକିନା ଇଏ କରିପାରବେ। ହେଇଥିରେ ଆପଣ ପାଲକ୍ ଦେଇପାରନ୍ କି ଯେନ୍ସି ଶାଗ୍ ଦେଇପାରନ୍, ବହୁତ ଭଲ୍ ଆକ୍ଚୁଆଲି ସବୁ ୱେଟ୍ ଲସ୍ ଲାଗି, ଫ୍ୟାଟ୍ ଲସ୍ ଲାଗି। ସୋ ଆପଣଙ୍କର ମାନେ ଫାର୍ଷ୍ଟ ଫାର୍ଷ୍ଟ ତ ଭୋକ୍ ନି କମେ କି ନି ମେଟେ, ବଟ୍ ପରେ ପରେ ଧୀରେ ଧୀରେ ଆପଣ ବି ସେଟ୍ ହେଇଯିବେ ଆକ୍ଚୁଆଲି। ଗୁଟେ 4 ଦିନ ବାଦ ଆପଣଙ୍କର ପେଟ୍ ସେଟ୍ ହେଇଯିସି ଆଉ ତାକେ ବି ଭୋକ୍ ନି ଲାଗେ। ସୋ ଆପଣ ବି ଆରାମରେ କରିପାରବେ। ବଟ୍ ଆଉ ଗୁଟେ ଜିନିଷ୍, ମାନେ ମୁଇଁ ଯେନ୍ଟା ଏକ୍ସପିରିଏନ୍ସ କରିଛେଁ, ଆପଣ ଯେତେ ଡାଏଟ୍ କଲେ କି ଯାହା କଲେ ବି, ଆପଣ ମାନେ ଟିକେ ମିନ୍ସ ଟ୍ରାଏ କରବେ ୱାକିଂ କରବାର୍ ଲାଗି ହେ ଟାଇମ୍ରେ, ଟିକେ କଣ୍ଟିନ୍ୟୁଅସ୍ 20 ମିନିଟ୍ ହଉ ନା କାଞ୍ଜେ, ୱାକିଂ କରବେ ୟା ତ ୟୋଗା କରବେ ୟା ତ ଜିମ୍ ଯିବେ, କେନ୍ସିଟା ବି ଆପଣ ଟିକେ ଆକ୍ଟିଭିଟିଜ୍ ଆପଣ କରୁନ୍ ୟା ତ ଫୁଲ୍ ଆକ୍ଟିଭ୍ ରହୁନ୍ ଫୁଲ୍ ଡେ। ସୋ ଆପଣ ସିଓରଲି ଆପଣକେ ରିଜଲ୍ଟ ଦିସ୍ବା। ଯେନ୍ଟା ମୁଇଁ ଏକ୍ସପିରିଏନ୍ସ କରିଛେଁ, ମୁଇଁ ହେଇଟା ଆପଣମାନକେ କହୁଛେଁ। So all the best for all of you. So ଆପଣକେ ଯଦି ଇ ଡାଏଟ୍ ପସନ୍ଦ ଆଇଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।